ଦେଖା କେନ୍ତି କସଲା ଇନେ। ନଙ୍ଗଲ ଲଗେ ମିଶା ବସଲା ଅଛେ। So hello guys, good morning. ତୁମେ ସବୁ କେନ୍ତି ଅଛସ୍? ଆଜି ଆରାମ କଲିନି ଆମର ପାଦା ସଙ୍ଗ। ପାଦା କସାଇଲୁନି, ତାପରେ କେନ୍ତି ଅଛସ୍ ସବୁ କୁହା ଆମକେ କମେଣ୍ଟ କରା କି କେନ୍ତି ଅଛସ୍। ସଙ୍ଗ କସଲୁନି ଦେଖା ସାଙ୍ଗମନ, ତୁମର ବାଟେ କେନ୍ତି କସବା ଟିକେ ଆମକେ କମେଣ୍ଟ କରା। ଦେଖା ଏନ୍ତି ଆମେ କସଲାନି, ଆମେ ଆଦା ବେଟଲୁନି। ଆଗେ ଆଗେ କସିଗଲେ ଆମେ ପଛେ ପଛେ ଟ୍ରାକ୍ଟର ପଛେ ଯିବୁ। ତୁମର ବାଟେ କେନ୍ତି କମେଣ୍ଟ କରା। ସେଟା ମୋର୍ ଜେଜେ ଘାସ ଫିଙ୍ଗଲାନି, ଖଡ଼କଲାନି। ଜାନିଆ ଚାଷ ବୋଲେ କମେଣ୍ଟ କରା। ଏଟା ଆମର୍ ନିଜର୍ ଜେଜେ। ଏଟା ମୁଇଁ ଦେଖି ପାରଲାସ୍ ନି କାଇ କି ପାଦା ଲଗାଇଲି, ତାପରେ ଦେଖା କେନ୍ତି କସଲାନି। ତାପରେ କଇସା ଆମର୍ ବାଟେ କେନ୍ତି କସବା, ଆମକେ ତ ଗୋରୁ ଗୁରା ନାଇଁ। ତ ସେଟାର୍ ଲାଗି ଟ୍ରାକ୍ଟର ଲଗେ କସଲୁନି, ଏତ୍କି ଟିକେ ବୁଝା। ଆରେ ଆମର୍ ବାଟେ ଏମିତି କସବାର ବୋଲେ ଆମେ ଆଦା ବେଟତେ ବୋଲେ ତୁମେ କାଏଟା ବୋଲି କଇସା, ଲେକି ବେଟଲୁନି କି କାଏଟା କଇସା, କମେଣ୍ଟ କରା ମକେ। ତାପରେ ମୁଇଁ ବୁଝି ଯିବି ଯେ ତୁମେ। ଆରେ ମାତ୍ର ଭୟଙ୍କର ଗରମ ଲାଗଲାନି, ଜାନିଲି ଭୟଙ୍କର ଖରାପ ହେଲାନି କାଏ ଆଜି। ଏମିତି କୁଡ଼ା ବାଟେ ଟିକେ ବେଟି କରି ଫିଙ୍ଗି ଦେଲେ ଭଲ୍, ଆମକେ ପାଦା ଟିକେ ସଫା ସୁତର ଟିକେ ରହିସି। ଆରେ ଏମିତି ଫିଙ୍ଗି ଦେବୁ ସାଇଡ୍ ବାଟେ, ତାପରେ ଆରି ମିଲଲେ ଆରି କଚୁ ଫିଙ୍ଗବୁ ଏମିତି, ଆଦା ମିଲଲେ ଆଦା ବେଟବୁ। ଏମିତି ଘାସ ଘୁସା ସବୁ ଗୋଟେ ପାଖେ କୁଡ଼ାଇ କରି ଫିଙ୍ଗି ଦେବୁ। ଫିଙ୍ଗି ସାରବା ପର୍ଯ୍ୟନ୍ତ। ଆରେ ଏମିତି ଘାସ ଘୁସା ସବୁ ଫିଙ୍ଗି ଦେବୁ। ଆରେ କୁନ୍ତି ଘାସ ଘୁସା ଦେଖାଗଲେ ସବୁ ଏମିତି ଫିଙ୍ଗି ଦେବୁ। ତାପରେ ଦେଖିଲାସନି ଆମର୍ ବାପା ମିଶା ମିଶଲା ଅଛେ, ମୁଇଁ ମିଶା ମିଶଲି ଅଛି ପାଦା ଲଗେ। ଗରମ ଲାଗଲା ତ ସେଟା ଲାଗି ଗଛ ତଲେ ବସଲି। ତାପରେ ଦେଖା ଟ୍ରାକ୍ଟର ସାମନା ବାଟେ ନି ଆଇଲାନି ଦେଖା। ଦେଲ ଛାଇ ଲଗେ ସେ ଟିକେ ରେଷ୍ଟ ନେଇସି। ତାପରେ ଆରି ଗୋଟେ ଲଗେ ପାଦା ଲଗେ କସବାକେ ଯିବୁ ଆମେ। ସେ ତଲେ ଅଛି, ଦେଖା ଦେଲିନି। ସେ ତଲେ ପାଦା ଲଗେ ଡାକି ନେବି। ତାପରେ ଦେଖା ଏଟା ମୋର୍ ବଲରାମ ଭାଇ ଟ୍ରାକ୍ଟର ଚଲାଇଲାନି। ପଛେ ନଙ୍ଗଲ ଲଗେ ମିଶା ବସଲା ଅଛତ୍। ଏ ଆଦା ମାନେ ସବୁ ବେଟିନୁ। ତାପରେ ଗୋଟେ ପାଖ କୁଡ଼ାରୁ ଦେଖା ମୁଇଁ ଆଦା ଦାରଲି, ବାନେନ ଦାରଲି, ମୁଇଁ ଚାଲଲି। ତାପରେ ବାଇନାରଟା ସେ ଟ୍ରାକ୍ଟର ଚଲାଇଲାନି, ସେ ବାଇନାରଟା ମନ୍ ଟ୍ରାକ୍ଟର ପାଖେ ଯିବା, ଆଦା ରଖବା। ଦେଖା କେନ୍ତି କସଲାଇନି, ନଙ୍ଗଲ ଲଗେ ମିଶା ବସଲା ଅଛେ। ଏଟା ଦୁଇଟା ପାଦା, ଏଟା ପାଦା କସି ସାରଲା ପଛେ ଏଟାରେ ଗୋଟେ ପାଦା। ଜାଗା ଜାନିଆ ଚାଷ ବୋଲେ କମେଣ୍ଟ କରା, କୋନ୍ ଜାଗା ଏଟା। ମନ ଭୟଙ୍କର ଆଇଲା ଛୋ ଦେଖା। ତଲକେ ତଲକେ ସବୁ କେନ୍ଦି କୁନ୍ଦା ଭାଙ୍ଗି ଗଲା ପାରା, ଏନ୍ତି ଆମ ମନ ଆଇଲା ଛୋ, ସେ ଗଛେ ମିଶା, ଏ ଗଛେ ମିଶା। ଖାଇବାକେ ବୋଲେ ମୋକେ କଣ୍ଟାକ୍ଟ କରା କି କମେଣ୍ଟ କରା, ତୁମକେ ଡାକି ଆନବି। ଆରେ ହାମ୍ ତ ଏଦେ ଏନ୍ତି ପାଚବାଇ ଦେଖୁଥା। ବଢ଼ିଆ ଜୁପା ଜୁପା ଦାରଲା ଅଛେ। ଆରି ଦେଖା, ଏଟା ଆରି ଗୋଟେ ପାଦା କହିଥିଲି କି ନାଇଁ, ଏଟା ଆରି ଗୋଟେ ପାଦା କସାଇଲୁନି ବୋଲି, ଏଟା କସାଇଲୁନି। ସେ ପାଦା କସି ସାରଲା ପଛେ ଏଟା ଆଇଲୁ ନି, ପାଦା କସି ସାରଲା ପଛେ ଟ୍ରାକ୍ଟର ମିଶା ଆରି ଗୋଟେ ପାଦା ଲଗେ କସବାକେ ଗଲାନି। ତାପରେ ଟ୍ରାକ୍ଟର ଲଗେ ବସ୍ ଯିବାର ସିଏ କି ଇଣ୍ଡି ଇଣ୍ଡି ଯିବାର ସିଏ। ତାପରେ ସେ ଉପରେ ଗଲା ପଛେ ଦେଖୁ। ଆରି ଦେଖା, ଆରି ଗୋଟେ ପାଦା ଲଗେ ଗାଲୁନି ଟ୍ରାକ୍ଟର ଆଗେ ସେଟା, ଏଟା ଆମର ବଡ଼ପା। ଆମେ ଇଣ୍ଡି ଇଣ୍ଡି ଗାଲୁନି। ସବୁ ତିନିଟା ପାଦା ହେଲାନି। ସେ ପାଖେ ଗୋଟେ ଦୁଇଟା କସାଇଲୁ, ଆସିକରି ଏତିକି ଗୋଟେ କସାଇଲୁନି। ତିନିଟା ପାଦା କସାଇଲୁ ଆଜି। ଆରେ ବେଡ଼ା ମନ କସବାର କାଇକି ପଡ଼ସି ବି ଆଜି ଗାଦାଇ ସରି କରି। ଆରେ ଆମେ ତ ଆଦା ରୋପି ସାରଲୁ ବେ ଗୁତା ଦେଇଦେଲୁ। ଦେଖି ପାରଲ ନି କି ବର୍ଷା ମିଶା ହୋଇ ନାଇଁ, ଖାଲି ଖାରା ସେ ଖାରା। ଏ ବର୍ଷ ଆଦା କେନ୍ତି ହେସି ବେଗି ବେଲେ। ଆରେ ପାକନା ମନ ମଜା ମଜା ଅଛ, ତିନିଟା ପାକନା ମନକେ ସାଇଡ୍ ବାଟେ ଫିଙ୍ଗି ଦଉ। ତାପରେ ଏବେ ହେଲା 3ଟା ଅଧେ, ତାପରେ ମୁଇଁ ଆଦା ବାଡ଼ା ବାଟେ ଗାଲିନି ଦେଖା। ବର୍ଷା ମାରି କରି ଛାଡ଼ିଦେଲା, ତାପରେ ଦେଖା ମୋର୍ ପଛ ବାଟେ ଆଦା ବାଡ଼ସଟା। ମେଘ କରି ରହିଲା, ତାପରେ ବର୍ଷା ଖଣ୍ଡେ ଝିପିରି ଝିପିରି ମାରି ଛାଡ଼ିଗଲା। ଦେଖା ବାଡ଼ ପାଖେ ଖେଟଲି, ତାପରେ ଦେଖା ମୁଇଁ ଏବେ ଜଗବାକେ ଆଇଲି, ସଞ୍ଜ ବେଲା ହେଲା ତ ଗୋରୁ ଗାଈ ମନାଇବାଇ ବୋଲେ 5ଟା ପତେକ ଏ ବାଟେ ରହିବି ବେ। ଟାଇମ୍ ପାସ୍ କରି କରି ଖେଲି ଖେଲି ରହିବି ବେ। 5ଟା ହେଲା ବୋଲେ, ନହେଲେ ବର୍ଷା ଅଧିକ ହେଲା ବୋଲେ ମୁଇଁ ଘରେ ଉଠି ଯିବି। ତୁମେ ଆଦା ରୋପି ସାରଲାସ କି ନାଇଁ? ବର୍ଷା ମେଘ ହେଲା, ଆମ୍ ଗଛେ, ଆମ୍ ମନ ମିଶା ଧରି ରହିବେ ଦେଖବା। ଦେଖୁଛୁ, ଏଟା ଆମର୍ ଗଛ୍। ଗୋଟେ ମିଶା ଅଦରତ ନାଇଁ। ଆବେ ସେ ପାଖେ ଯୋ, ସେ ଜଲା ପାଖେ, ସେଥି ଅଦର ରହିବାଇ ଯିବା। ଏବେ ମାଝବନ୍ଧ ପାଖେ ଖେଟଲୁ। ଏତେ ବର୍ଷା ଟାଇମ୍ ହେଲା ଯେ ଫୁଲ୍ ମନ ଫୁଟତ ନାଇଁ ତ, ଯଦି ଫୁଲ୍ ମନର ଏଟା ହେଲା ଛେ, ଯଦି ଫୁଲ୍ ଫୁଟଲେ ତୁମକେ ସେ ବେଲେ ମିଶା ଦେଖେଇଦେବି କେନ୍ତି ଫୁଲ୍ ଫୁଟବାଇ। ଏବେ ଯୋ ସେ ସାମନା ବାଟେ ଏବେ ଆମ୍ ଗଛ୍ ପାଖାପାଖି ଖେଟଲୁ, ତାପରେ ଅଧରେ ରହିଲେ ତ ବଲ୍ କଥା, ନହେଲେ ଚାପରା ପନ୍ଥ ଦାରି ବାହାରି ଆଇବାର। ଏ ଦେ ଏମିତି ଆମ ନଦୀରେ ରହିବାଇ, ଏମିତିଟା ମନ। ଦେଖଲାସ୍ ନି କି ଆମର୍ ବାଟେ କେନ୍ତିଟା ମନ, ପାଞ୍ଚ ଛଅଟା ମନ। ଦୁଇଟା ମିଲଲାଇ, ତାପରେ ଦେଖ ଗୋଟେ ତିନିଟା। ତୁମର୍ ବାଟେ ପାଚଲାଇ ନି କି ନାଇଁ, ମୁଇଁ ଜାନି ନାଇଁ, ମାତ୍ର କମେଣ୍ଟ କରା କି ପାଚଲାଇ ନି କି ନାଇଁ। ଏ ଆମ୍ ଗଛଟା ବଢ଼ିଆ ମିଠା ଅଛେ, ଏଟାକେ ମଠି ଜଲା ବୋଲି କହେବାଇ, ଜାନଲାସ୍। ଏବେ ମୁଇଁ ରାସ୍ତା ପାଖାପାଖି ଖେଟଲି, ତାପରେ ପୁକାଲି ରୋଡ ଲଗେ ବାରବି, ତାପରେ ଦେଖଲାସ୍ ନି କି ପାଞ୍ଚଟା ଆମ୍ ବେଟଲି, ତ ରୋଡ ଲଗେ ଖେଟଲି, ତାପରେ ଏବେ ଆଧା ବାଟ ଲଗେ ଯିବି। ମୁଇଁ ଟିକେ ଅଟକି ଅଟକି ଏକା କହିବି, ମୋର୍ ବ୍ଲଗ୍ ଏମିତି ଏକା ହେଲା। ଏବେ ମୁଇଁ ଜଷ୍ଟ ଦେଖିଲି, ଏକ ମୁଇଁ ଗଛ ଉପରେ, ଏଟା କାଏ ଗଛ ତୁମେ ଜାନି ଆଛାସ୍, ମୁଇଁ ସେ ଜାନି ଆଛି। ଏ ଗଛ ଉପରେ କଲି ଅଛି, ମୁଇଁ ଦେଖାଇଲିନି ରୁଆ। ମୁଇଁ ଗଛ ଉପରେ ଚଘି ସାରଲି, ଦେଖି ପାରଲାସ୍ ନି। ତାପରେ ହେ ଦେ କଲି, ଜାନି ଏ କଲି ମୁଇଁ କହିತಿରଲି, ଦେଖଲାସ୍ ନି କାଇକି ତଲବି, ତଲି ସାରି ଦେଖାଇବି, ଏଟା କାଇ କଲି, କମେଣ୍ଟ କରା। ଭଲସେ ପାଚତ ନାଇଁ ତା, ଖାଇ କରି ଦେଖାଇଲିନି। ଦେଖା ଦାରଲି, ଆର୍ ଗୋଟେ ମିଲଲା, ଖାଇଲି। ଭୟଙ୍କର ମିଠା ଅଛେ। ଆର୍ ଗୋଟେ। ସରି, ତୁମକେ ଆଶା କରିଦେଲିନି ମାତର। ଜାନି ନ ରହିଲି ପାଚଲା ଅଛତ ବୋଲି, ନହେଲେ ଜରି ଗୋଟେ ଆସି ଦାରି ନେତି ବେଗରେ। କାଏ କଲି ବୋଲି ଜାନଲାସ୍ ତ? ଆରେ ଏ କଲି ମନ ଖାଇଲେ କି ନାଇଁ, ଜିଭ୍ ଲଗେ ରଙ୍ଗ ପାରା ନିଲିଆ ପାରା ଦେଖା ଯାଏସି। ଦେଖାଇବି କି ମୋର୍ ଜିଭ୍? ସେଟା ମୁଇଁ ବ୍ରଶ କରବି, ବ୍ରଶ କରସ୍ ନାଇଁ ବୋଲି କଇସା ଦେଖା। ବେଶୀ ହୋଇ ଖାଇଦେଲେ ଆମନ୍ ମିଶା ଖାଇପାରସୁଁ, ନହେଲେ ସିଟା ଲାଗିଯାଏସି। ଗଛ ତଲେ ନି ଦେଖଲାସ୍ ନି କାଏ ରୋଡ ସେଟା। କେତେ ଉପରେ ଅଛି। ଗାଡ଼ି ଗୁଡ଼ା ମାନେ ସବୁ ବାରି ଗଲାଇନି ଗଛ ତଲେ ବୋଲି କରି। ଆଧା ବାଟ ପାଖାପାଖି କେଟବି ବୋଲୁଥିଲି କାଇକି ଦେଖଲାସ୍ କେଟଲି। ତାପରେ ଗଛ ତଲେ ବସିଥିଲି, ବିଜାର ଲାଗଲା। ଆରେ ଚ୍ୟାନେଲ୍ ଲଗେ ନୂଆ ଅଛସ୍ ବୋଲେ ଲାଇକ୍, ସେୟାର, କମେଣ୍ଟ କରା। ଆରେ ତୁମର ସାଙ୍ଗ ମାନକେ ପଠାଇ ଦିଅସ୍ କି ସବସ୍କ୍ରାଇବ୍ କରବାକେ ପାସରା ନା ହେଲା। ରହିଲି ନି, ଟାଟା।